ଗଣେଶ ପୂଜା ଚାନ୍ଦା କେଭେ ଦେବୁ? ଆରେ, ମୁଇଁ ନାଇଁ ଦେଇ ପାରେ ଭାଇ, ମତେ ନାଇଁ କହେବୁ। କେଁ ଯେ ନାଇଁ ଦେବୁ? ହଁ, ଠନିଟେ ବି ନାଇଁ ଦିଏ, ବୁଝଲୁ କି ନାଇଁ? ଦେ ନା ଗା। ତୁଇ ଯା ରେ। ତୁଇ ବାଇଜତ 10 ଟଙ୍କା ଗୁଟେ ବି ଦେବୁ। ପଇସା କାଣା ଗଛେ ଫଲିଛେ ଭେଲ୍? ତମେ ଦିଟା କାଣା କେ ଘିଚା ଟନା ହଉଛ ରେ? ଦାଦା ଗୋ, ଇଟାକେ ଗଣେଶ ପୂଜା ଚାନ୍ଦା ମାଗନି ଯେ, ନି ଦିଏଁ ବୋଲୁଛେ ଗୋ। ହେନ୍ତା କହୁଛେ? ହଏ, ଆର୍ କେଁ କହୁଛେ, ଗଛେ ପଇସା ଫଲିଛେ? ଚୁପଚାପ ପଇସା ଦେସୁ କି ନାଇଁ ରେ ବୁନ୍ଦୁ ମୁହାଁ? ଦାଦା, ଦେଖିକରି, ଇଟା ତୁମର ନକଲି ବନ୍ଧୁକ ଏ। ଇ ଜାନିଗଲା ବୋଇଲେ ଆର୍ ନାଇଁ ଡରେନ, ଆର୍ ପଇସା ନି ଦିନ। ରହ, ମୁଇଁ ବୁଝଉଛେଁ ଇଟାକେ। ଚୁପଚାପ ଦେ ଦେ ରେ ବାବୁ, ଏ ବରାଟା ହେ, ମାରି ଏ ମା ଗୋ, ଦେବି ନା, ଦେବି ନା। ବଚିଗଲ ରେ ପୋ। ଆବେ ତଲ୍ ପଡ଼ା ଉପର ପଡ଼ା ଶୁନ, ଯିଏ ଯଦି ଗଣେଶ ପୂଜା ଚାନ୍ଦା ନାଇଁ ଦେବା, ମନୁ ମାର ଖାଏ। ହେଁ? ତମର ପରାର କଥା ନାଇଁ କହବାର୍ ଦାଦା। ପାଏନ୍ ମାରଲେ ବି ଆମେ ପୂଜା କର୍ମା। ଗଣପତି ବାପ୍ପା କି। ମହେନ୍ଦ୍ର କେତେ କଥା କହେସି, ଆମର ପଡ଼ା ଚାନ୍ଦା ମାଗି ଆନଲେ ତ ଲାଲ ଫିତା ହିଟେଇ ଦେମି।